ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ମୁଇଁ ମିତା, ମିତା ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଯେତ୍କି ବି ମୋର୍ ସାଙ୍ଗେ ନୂଆ ପୁରୁଣା ଯୁଡ଼ି ହେଇଛନ୍, ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଆଉ ନୂଆ ଭିଡ଼ିଓକେ ସ୍ୱାଗତ। ଆଉ ଚାଲୁନ୍, ଆଜି ମୁଇଁ ଆପଣମାନଙ୍କୁ ବୁଲେଇ ଆନମି, କେତେ ବଢ଼ିଛେ କାଣା ପାନି ଟିକେ ଦେଖେଇ ଆନମି। ଆଉ ଆଜି ଯିମା ମହାନଦୀ ବ୍ରିଜ୍, ମାନେ ଚାଁଦପୁର ବ୍ରିଜ୍କେ। କେତେ କାଣା ମାନେ ପାଏନ୍ ବଢ଼ିଛେ ଯେ, ଚାଲୁନ୍ ମୁଇଁ ଆପଣମାନଙ୍କୁ ଦେଖେଇକରି ଆନସି ଆଜ୍ ଟିକେ ବୁଲେଇକରି। ସବୁଦିନ କେତେ ଘରର୍ ଭିଡ଼ିଓ ବନେଇଦେମା, ଘରର୍ ଭିଡ଼ିଓ ବି ଦେଖି ଦେଖି ବୋର୍ ହେଇଯିବେ ନ। ଆଉ ଚାଲୁନ୍, ପହିଲା ଆସଲେ ଫେର୍ କଥା ହେମା। ଦେଖୁନ୍ ଫ୍ରେଣ୍ଡସ୍ ମାନେ, ଇଟା ଗୋବିନ୍ଦତଲା ବ୍ରିଜ୍ର ପାନି ତାର୍ ମାନେ ଜୋର୍ ଯେନ୍ଟା ବଲସନ୍। ଆଉ ଇନେ କେତେ ପାଏନ୍ ବଢ଼ିଛେ ଦେଖୁନ୍, ଘର୍ ମାନେ ବି ବନା ହେଇଛେ ବ୍ରିଜ୍ କଣି କଣି, ଆଉ ପାନି ପୁରା ଘର୍ ପାଖ୍କେ ପଲେଇ ଆଇଛେ। ଆଉ 40ଟା ଗେଟ୍ ଛାଡ଼ିଛେ ବେଲେ ବହୁତଟେ ପାଏନ୍ ବଢ଼ି ଯାଇଛେ ସବୁଆଡ଼େ। ଆଉ ଆଗ୍କେ ଦେଖବେ ପୁରା ଦୟାନନ୍ଦ ପବ୍ଲିକ୍ ସ୍କୁଲ୍ ଯେନ୍, ସେନ ବି ପାନି ବହୁତଟେ ହେଇଯାଇଛେ ଆଉ ବୁଡ଼ି ଯାଇଛେ ପୁରା। ଦେଖୁନ୍, ଇଟା ଦୟାନନ୍ଦ ପବ୍ଲିକ୍ ସ୍କୁଲ୍ ହେ ରାସ୍ତାଟା ତାର୍ ମାନେ। ହେନ ବି ପାନି ଅଛେ ପୁରା, ପାନି ବଢ଼ିକିନା ପୁରା ଦେଖୁନ୍, ପୁରା ସେ ଆଁଠେ ପାନି ପୁରା। ଚାଲିକିରି ବି ଲୋକ୍ ଯାଉଛନ୍ ଆଉଛନ୍ ରାସ୍ତାରେ। ଆଁଠେ କାଣା, ପୁରା ଆଁଠେ ଉପରେ ପାନି ରହୁଛେ। ଆଉ ଇ ଜାଗାଟା ଖାଲ୍ ରହେସି କିନି, ହେଥିର୍ ଲାଗି ବୁଡ଼ି ଯାଏସି, ସବୁବେଲେ ବୁଡ଼ିକିରି ରହେସି ଏଟା। ପାଏନ୍ ଟିକେ ବଢ଼ଲେ କି ମାନେ ବୁଡ଼ି ଯାଏସି ସ୍କୁଲଟା। ଆଉ ଏଟା ଦୟାନନ୍ଦ ସ୍କୁଲ୍ ଏ। ଆଉ ଗାଡ଼ିଟା ଯାଉଛେ ବେଲେ ଟିକେ ହଲୁଛେ, ବାକି ଏ ବିଲ୍ଡିଂଟା ଗଛ୍ ପାଖେ ଯେନ୍ ଅଛେ, ବଡ଼ ବିଲ୍ଡିଂଟା। ଆଉ ଦେଖୁନ୍ କେତେ ପାନି ଯେ ଖାଲି। ଆଉ କହେମି କାଁ, ଇଟା ଡ୍ରାଇଭର କଲୋନୀରେ ବି ବୁଡ଼ସି। ଦେଖୁନ୍, ଇଟା ଡ୍ରାଇଭର କଲୋନୀ ଏ। ଆଉ ଘରନୁ କେତେ ପାଏନ୍ ଅଛେ ଖାଲି ଦେଖୁନ୍। ଇଟା ଦେଖୁନ୍, ଚାଲିକିରି ଯାଉଛନ୍ ଯେ ପୁରା ଆଁଠେ ଉପରେ ପୁରା ପାନି। ଆଉ ଏନ୍ତାଥି ଲୋକ୍ ଇଟା 4 ଦିନ୍ 8 ଦିନ୍ ହେଲାନ ପୁରା ସେ ବର୍ଷା ହେଲା ଦିନୁ ଏନ୍ତି ରହୁଛନ୍ ଲୋକ୍। କାଁ କରବେ, ବହୁତ୍ ଅସୁବିଧା ଏ। ଆମେ ପାନି ବଢ଼ିଛେ ବୋଲି ଦେଖି ଯାଉଛୁଁ, ଭଲରେ ଥିଲା ଲୋକ୍, କିନ୍ତୁ ଯେନ୍ ମାନକର୍ ଘର୍ ବୁଡ଼ିଛେ ସେମାନେ ହିଁ ଜାନବେ ଅସୁବିଧାଟା କାଣା ଏ ଯେ। ଆଉ ତଲିଆ ଅଞ୍ଚଲ୍ ଆଡ଼େ, ମାନେ ଇନ ପାଖେ ଥାଇକରି ଏତ୍କି ବୁଡ଼ିଛେ ହେଲେ ତଲିଆ ଅଞ୍ଚଳରେ କେତେ ବୁଡ଼ିଥିବା ଭାବୁନ୍ ଆପଣମାନେ। ଦେଖୁନ୍, ଘର୍ ମାନେ ପୁରା ବୁଡ଼ି ବୁଡ଼ି କରି ଅଛେ। ଆଉ ଇଟା ଗୋବିନ୍ଦତଲା, ଇଟା ଡ୍ରାଇଭର କଲୋନୀ ବୋଲସନ୍। ଆଉ କେନ୍ତା ପୁରା ଘର୍ ମାନେ ବୁଡ଼ି ଯାଇଛେ ଦେଖୁନ୍, ପୁରା ଆଁଠେ ଆଁଠେ ପାଏନ୍ ପୁରା ହେଇଯାଇଛେ ଏରା ସବୁ। ସବୁଆଡ଼େ ପୁରା ପାଏନ୍। ଚାଲୁନ୍, ବ୍ରିଜ୍ ନିକେ ଯିମା, ଅସଲ୍ ପାଏନ୍ ଦେଖି। ଘର୍ ମାନେ କେନ୍ତା ବୁଡ଼ି ଯାଇଛେ ଦେଖୁନ୍। ଆଉ ଇଟା ଦେଖୁନ୍, ବ୍ରିଜ୍ ନିକେ ପଲେଇ ଆସ୍ଲୁନ। ଆଉ ଇଟା ଚାଁଦପୁର ବ୍ରିଜ୍, ମାନେ ଯେନ୍ଟା କି ହୀରାକୁଦ ଡ୍ୟାମ୍ ନୁ ଯେନ୍ ବ୍ରିଜ୍ଟା ବନିଛେ, ଇଟା 2 ନମ୍ବର ବ୍ରିଜ୍, ମାନେ ବ୍ରିଜ୍। ଆଉ କେତେ ପାନି ଦେଖୁନ୍ ଖାଲି, ପୁରା ପୁରିକିନା ଯାଉଛେ ନଦୀରେ ପାନି। ଆଉ କେତେ ଲୋକ୍ ଦେଖି ବି ଆଇସନ୍ ଦେଖୁନ୍। ଆଉ ଭାବଲି ଆପଣମାନଙ୍କୁ ବି ଟିକେ ସେୟାର କରସି, ଯେହେତୁ ସମ୍ବଲପୁରରେ ରହୁଛେଁ, ସମ୍ବଲପୁରର ଭିଡ଼ିଓ ଆପଣମାନଙ୍କୁ ବି ଟିକେ ସେୟାର କରସି ବୋଲି ଭାବଲି। ପାଏନ୍ କେତେ ବଢ଼ିଛେ ଆପଣମାନେ ବି ଜାନବାର କଥା ବୋଲି ଭାବଲି। ଦେଖୁନ୍ ଫ୍ରେଣ୍ଡସ୍ ମାନେ, ସାଙ୍ଗମାନେ, କେତେ ପାନି ଜମିଛେ ପୁରା। ଆଉ ଇଟା ଚାଁଦପୁର ବ୍ରିଜ୍, ମାନେ ମହାନଦୀ, ମାନେ ହୀରାକୁଦର ସେକେଣ୍ଡ ବ୍ରିଜ୍ ଏ। କେତେ ପାନି ଦେଖୁନ୍। ବହୁତେ ପାନି ଜମିଛେ, ଦେଖୁଥିବେ। ଗାଡ଼ି ମଟର ଆଉଛେ ଯାଉଛେ, ଆବାଜ ନାଇଁ ଶୁଭେ, ହେଥିଲାଗି ଆଜ୍ଞା ଚୁପ୍ ପଡ଼ି ଦଉଛେ। ଟେମ୍ପୁ ଗଲେ ତ ଶୁଭେନି ଗୁଟେ। ଦେଖୁନ୍, ପୁରା ତରାନୁ ଲାଗିକିନା ପୁରା ଘର୍ ମାନେ ଅଛେ ଏଟା। ଇଆଡ଼େ ପୁରା କେତେ ପାନି ଦେଖୁନ୍ ଖାଲି। ବହୁତେ ପାଏନ୍। ସେ ପଟର୍ ବି ଦେଖୁନ୍ କେତେ ପାନି ଯେ ଦିଶୁଛେ ପୁରା। ବହୁତେ ଭିଡ଼୍ ବି ହେଇଛନ୍, ଦେଖି ଆଇଛନ୍ ବହୁତେ। ଦେଖୁନ୍ କେତେ ପୁରା ଇ ମୁର୍ସୁ ସେ ମୁର୍ସୁ ଅଛନ୍ ଲୋକ୍, ଇନ ଗୁଡ଼ାଦୁ ସେନ ଗୁଡ଼ାଦୁ କରି। ଆଉ ବହୁତ ସୁନ୍ଦର ଦିଶୁଛେ ବାକି, ହେଲେ କାଁ କର୍ମା, ତଲି ଅଞ୍ଚଲ୍ ମାନେ ବୁଡ଼ି ଯାଉଛେ, ଭଲ୍ ବି ନାଇଁ ଲାଗବାର୍ ଇଟା ଦେଖିକିରି। ପାଏନ୍ ଆମର୍ ଇନ ସେନେ ବଢ଼ିଛେ, ଆମକୁ ସେନେ ଖୁସି ଲାଗୁଛେ, ସେ ଆଡ଼ର୍ ଘର୍ ମାନେ ପୁରା ବୁଡ଼ି ଗଲାନ। ବହୁତ ଅସୁବିଧାରେ ଅଛନ୍ ସମସ୍ତେ, ଘର୍ ଦ୍ୱାର୍ ବୁଡ଼ିକିରି ସବୁ କିଛି ବୁଡ଼ି ଗଲାନ। ଆମେ ଇନ ଖୁସି ମନାଲେ କାଁ କର୍ମା? ଦେଖୁନ୍। ଆଉ ଦେଖୁନ୍, ଇଟା ଅଟକିଲୁ, ଆସ୍ଲୁ, ଆଉ ଏଟା ଠିଆ ହେଲୁ ଆର୍ ଭିଡିଓ ବି ଟିକେ ବନାଲି। ଆଉ କହେମି କେଁ, ସେ ଫାଲ୍କେ ଯାଇକରି ଭିଡିଓ ଟିକେ ବନାଲେ ଭଲ୍ ହେତା। ବ୍ରିଜ୍ ନେ କିନି ଡବଲ୍ ଏଇଟା ଅଛେ, କାନ୍ଥି ଆଉ ବାଡ଼ା ଦୁଇଟା ଥିଲା, ହେଥିଲାଗି ହେବାର୍ ନାଇଁ ଭଲ୍ କରି। ଇଆଡ଼ୁ ସିଆଡ଼କେ ଡେଗିକରି ବନାଲେ ଭଲ୍ ହେତା, ବାକି ମୁଇଁ ନାଇଁ ଡେଗେ, ମୁଇଁ ଡର୍ ଲାଗ୍ସି। ଆମେ ଡେଗି ବି ନାଇଁ ପାରେ, ଆପଣମାନେ ଜାନିଛନ୍ ଆରି ଫାଲ୍କେ। ଆଉ ଆଜ୍ଞା ଡେଗିକରି ଯାଏସନ୍ ଯେ ମୁଇଁ ମନା କରସି, ପାଏନ୍ ବହୁତ୍ ହେଇଯାଉଛେ, ନାଇଁ ଡେଗ ବୋଲି। ଆଉ ଏନ୍ତା ପାଏନ୍ ବଢ଼ି ବେଲେ ବ୍ରିଜ୍ ଉପରେ ଠିଆ ହେଇକରି ପାଏନ୍ ଦେଖବାର୍ଟେ ଯେତେ ଖୁସି, ହେତ୍କି ବିପଦ୍ ବି ଏ। ଯଦି କେନ୍ ଅସୁବିଧା ହେଲା, ବ୍ରିଜ୍ ଭାଙ୍ଗିଗଲେ ବି ବହୁତ୍ ଅସୁବିଧା ହେବା, ଉହଲି ଯିମା ସବେନ। ହେଥିର୍ଲାଗି ବ୍ରିଜ୍ ଉପରେ ଠିଆ ହେଇକରି ଯଉଁ ବେଲେ ଦେଖବାର୍ଟା ବି ଭଲ୍ ନାଇଁ। ଆଉ କେତେ ପାଏନ୍ ଯାଉଛେ ପୁରା ଦେଖୁନ୍ ଇଟା। ଆଉ ଇଟା କିନି ଆମେ ସିଧା ସେ ମୁର୍ସା ତକ୍ ଯାଏସୁଁ, ଆଉ ସେ ମୁର୍ସାରୁ ଫେର୍ ବୁଲିକିନା ପଲେଇ ଆଏସୁଁ। ଆଉ ଗୁଟେ ମାନେ ଆମର୍ ଗାଁକେ ମୋର୍ ମା ଘର୍ ଗଲା ବାଟେ ଗୁଟେ ବ୍ରିଜ୍ ନ ପାନିରେ ବୁଡ଼ିକିନା ସବୁବେଲେ ରହେସି, ଏନ୍ତା ପାଏନ୍ ବଢ଼ଲେ। ସେଟା ବି ବାବୁ ସୁଟ୍ କରିଛେ, 1 ମିନିଟ୍ କି 2 ମିନିଟ୍ ହେବା, ମୁଇଁ ସେଟା ଦେମି ଅଲଗା ଦିନ। ସେ ମୋବାଇଲ୍ ଆଜ୍ଞା ଧରିକିରି ଯାଇଛନ୍ ଇହାଦେ ଡ୍ୟୁଟି, ଆଉ ମୁଇଁ ଇହାଦେ ସକାଲୁ ଇଟା ଭଏସ୍ ଓଭର୍ ଦଉଛେଁ। ଆଉ ଇଟା କିନି ପରଦିନ ସୁଟିଂ କଲାଟା, ବାକି ମୁଇଁ କାଲି ଆପଣମାନଙ୍କୁ ସେୟାର କରି ନାଇଁ ପାରିଲି ଭିଡିଓଟା। କାଲି ମୁଇଁ ଲଙ୍ଗ୍ ଭିଡିଓ କିଛି ବି ନାଇଁ ଦେଇ, ଆଉ ଟିକେ ମତେ ଭଲ୍ ନାଇଁ ଲାଗଲା, ମୋର୍ ମୁଡ୍ ଟିକେ ଚଉଁଥିଲା, ହେଥିଲାଗି ବି କିନି ଭିଡିଓ ନାଇଁ ଦେଲି। ଆଉ ଏବେ କିନି ମୋର୍ ମୁଡ୍ଟା ବହୁତ୍ ଚଉଁଚି, କେନ୍ତା ଯେ ମୁଡ୍ର ପ୍ରୋବ୍ଲେମ୍ ବାହାରୁଛେ, ଦୁଃଖ ହଉଛେ ବହୁତ୍ଟେ। ବେଲେ ଭିଡିଓ ଯେଉଁ ବେଲେ ଦେଖବ ମୋବାଇଲ୍ ବେଲେ ବି ମୁଡ୍ ଚଉଁଚେ, ହେଥିଲାଗି ନାଇଁ ଦେଖି ପାରବାର୍ ବି। ଆଉ ମୁଇଁ ଫ୍ରେଣ୍ଡସ୍ ମାନଙ୍କର୍ ଭିଡିଓ ବି ଟିକେ ଦେଖି ନାଇଁ ପାରବାର୍, ସେଥିର୍ଲାଗି ସରି, ମୁଡ୍ ଚଉଁଚି ଯେ। ଆଉ ଇଟା ଦେଖୁନ୍, ଏଡିଟିଂ କଲେ ବି କିନି ସେଥି ଧ୍ୟାନ୍ ଦେଇକି କରବାର୍କେ ପଡ଼୍ସି, ହେଥିଲାଗି ବି ନାଇଁ କରିପାରିଲି, ପୁରା ଏଡିଟିଂ ବି କରି ନାଇଁ ପାରିଲି, ମୁଡ୍ ଚଉଁଥିଲା ଯେ। ଆଉ ଇଟା ସେନୁ ବେକ୍ କଲୁ ତାର୍ ମାନେ ବ୍ରିଜ୍ର ଲାଷ୍ଟ ନିକେ ଯାଇକିରି ଦେଖୁନ୍। ଆଉ ଇଟା କିନି ହେନ୍ତା ପାଏନ୍ ଯେନ୍ ପଲେଇ ଯାଇଛେ ଖେତ୍ ମାନକୁ କିନି, ଇଟା ସଭେ ଇଟା ଚାଷ୍ ଜମିରେ ଯେନ୍ ପାଏନ୍ ମାନେ ଯାଇଛେ, ଇଟା ସଭେ କାଁ କରୁଛନ୍, ମାଛ ମାରୁଛନ୍ ସେନ ଯାଇକିରି ଦେଖୁନ୍। ଆଉ ଭିଡିଓଟା କେନ୍ତା ଲାଗଲା ଯେ ଆପଣମାନେ ଟିକେ କହେବେ, ଆଉ ଭିଡିଓ ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର ଓ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ। ଆଉ ଫ୍ୟାମିଲି ମେମ୍ବର ବନଲେ ନ ବେଲେ ଲାଇକ୍ ଟେ କରବେ, ଆଉ ଟିକେ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ଟିକେ ସାଙ୍ଗେ ଟିକେ ସେୟାର କରିଦେବେ, ଆଉ ଫୁଲ୍ ୱାଚ୍ କରବେ ଭିଡିଓକେ, ଯେନ୍ଟାକି ଟିକେ ସପୋର୍ଟ କରୁନ୍, ଆଗକେ ଯିମା। ଆଉ ମାନେ ପୁରି ଆସ୍ଲାନ ଦିନଟା, ବରଷ୍ ପୁରି ଯିବା ଇହାଦେ, ଆଉ ମୁଇଁ ମୋର୍ କାହାନୀଟା ପୁରା ନୁହେଁ। ଆପଣମାନଙ୍କର ସପୋର୍ଟ ହେଲେ ଯେ ପୁରା ହେବା, ଆପଣମାନେ ଏଟା ଜାନିଛନ୍। ଆଉ ଟିକେ ଫ୍ରେଣ୍ଡସ୍ ମାନେ ସାହାଯ୍ୟ ସପୋର୍ଟ କରୁନ୍, ଯେନ୍ଟାକି ଜଲ୍ଦି ଆଗକେ ଯିମା। ଆଉ ଇଟା ଆଜ୍ଞା ସେ ବସିକିରି ଇଟା ଆଉଥିଲୁନ, ଆଉ ନାଇଁ ଅଟକିନୁ, ଜଲ୍ଦି ପଲେଇ ଆଇଲୁ। ମତେ ଏନ୍ତା ଜାଗାନେ ଯଉଁ ବେଲେ ଅଟକିବା ବେଲେ ଡର୍ ଲାଗ୍ସି ବି। ବ୍ରିଜ୍ ଉଲି ଉଲା ଯିବା, ଚାଲ ପଲାମା ବଲସି, ଭାଙ୍ଗି ଭୁଙ୍ଗା ଯିବା ବଲସି ଆଜ୍ଞାକେ। ଆଜ୍ଞା ମତେ ପଛେ ହସନ୍, ହେଲେ କାଁ କର୍ମା, ଡର୍ ଲାଗ୍ସି। ଆଉ ହେଥିର୍ଲାଗି ପଲେଇ ଆସ୍ଲୁ ଏଟା। ଆଉ ଆସ୍ଲୁ, ଆଉ ଫେର୍ ଏଦିନ ନାନୀ ଘର୍କେ ଟିକେ ଗଲି, ନାନୀ ଘର୍ନୁ ଫେର୍ ଭିଡିଓ ଟିକେ ଅପଲୋଡ଼ କଲି, ଆଉ ତାର୍ ପରେ ଯାଇକିରି ଘର୍କେ ଆସ୍ଲୁ। ଆଉ ଏଟା ଆଜ୍ଞା ସେ ମୁଇଁ ବି କଥା ଲାଗୁଥିଲି, ଆଉ ଭିଡିଓର ବି କଥା କେତେ ପଦ୍ କହି କହିକିରି କଥା ଲାଗୁଥିଲି। ଆଉ ଇହାଦେ ଆଜ୍ଞା ଲକ୍ଷ୍ମୀ ଡୁମ୍ରି କାଁ କାଣା ଦେଖାବେ ଆପଣମାନେ ଦେଖୁନ୍। ସିଧା, ହଁ, ଦିଶୁଛେ। ଦେଖିବେ ଆଗକେ। ବ୍ରିଜ୍ ଦିଶୁଛେ। ଆଉ ହେଟା ଲକ୍ଷ୍ମୀ ଡୁମ୍ରି ବ୍ରିଜ୍ କାଁ କାଣା ସବୁ ପୁରା ଦିଶୁଛେ ଦେଖୁନ୍। ଲକ୍ଷ୍ମୀ ଡୁମ୍ରି ଆଉଛେ ଏଟା, ତାର୍ ବ୍ରିଜ୍ ଆଉଛେ, ଗୁଟେ ଗୁଟେ ଗଛ୍ ଖାଲି ମଝି ଅଛେ ଦେଖୁନ୍, ଆଉ ବାକି ସବୁ ଏଟା ବୁଡ଼ି ଯାଇଛେ ପୁରା ପାନି। ଏଟା ହୀରାକୁଦ ଡ୍ୟାମ୍ର ସେ ଉପରେ ଯେନ୍ ଇଟା ଗୁଟେ ଅଛେ ସାଇଡ୍କେ, ହେଟା ବି ଦିଶୁଛେ ଦେଖ। ହଁ, ହେଟା ବି ଦିଶୁଛେ ସେ ବ୍ରିଜ୍ଟା ଯେନ୍। ଦେଖୁନ୍, ସେ ବ୍ରିଜ୍ଟା ବି ଦିଶୁଛେ, ତାର୍ ଉପରେ ଯେନ୍ ବାଡ଼ା ବାଗି ହେଇଛେ। ସବୁଆଡ଼େ ପୁରା ପାନି, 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 ପାନି।